ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ଭିଡିଓକେ ମୁଇଁ ସ୍ୱାଗତ କରୁଛେଁ। ତ ଆଏଜ୍ କିନି ମୁଇଁ ବନାବାର୍ ଥିଲା ମତେ ପନିର୍ ତରକାରୀ, ମିକ୍ସ ଭେଜ୍ ସାଙ୍ଗେ ବଲ ତ ସେଟା ବି ପନିର୍, ଗାଜର୍, ସିମଲା ମିର୍ଚ, ପିଆଜ୍ ଏନ୍ତା ସବୁ ଦେଇକରି କିନି ମତେ ବନାବାର୍ ଥିଲା। ତ ଆଏଜ୍ କିନି ଚୁଲିରେ ରାନ୍ଧୁଛେଁ, ଘରେ ଲାଇଟ୍ ନାଇଁ ନା, ଫିର୍ ମତେ ବନାବାର୍ ଅଛେ ବେଲକେ ଭିଡିଓ ଆପଣମାନଙ୍କର ସାଙ୍ଗେ ସେୟାର କରମି କିନି କହ, ହେଥିର୍ ଲାଗି। ତ କାଲିର୍ ସନ୍ଧ୍ୟାରେ ବି କିନି ପନିର୍ ହିଁ ବନେଇଥିଲି, କାରଣ କିନି ଝୁନୁ ଆର୍ ମଝିଆ ମା କିଛିଟା ନାଇଁ ଖାନ୍। ଆଉ ମଝିଆ ମାକେ ତ ଡକ୍ଟର ମନା କରିଛେ, ଝୁନୁ କିନି ତାର୍ ନିଜର୍ ନିଜର୍ ହିଁ ନାଇଁ ଖାଏ। ତ ହେଥିର୍ ଲାଗି କିନି ପନିର୍ ଅନି କରିଥିନି। ତ ରାତି ଦୁଇ ଜଣକର୍ ଲାଗି ଟିକେ ରାନ୍ଧି ଦେଲି ଆର୍ ଟିକେ ବାକି ରଖିଦେଇଥିଲି, ଯେନ୍ଟା କି ଏବେ ରାନ୍ଧି ଦଉଛେଁ। ଏବେ ରାନ୍ଧି ଦେଲା ବେଲକେ କିନି ସବୁଟା ଟିକେ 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 ମିକ୍ସ କରମି। ତ ଫାର୍ଷ୍ଟ ଟାଇମ୍ କିନି ମୋର୍ ଚ୍ୟାନେଲ୍ରେ ସାୟଦ୍ ମୁଇଁ ରାନ୍ଧୁଛେଁ ପନିର୍ ତରକାରୀ। ହଁ, ନୂଆଖାଇ ଦିନ୍ ମନ୍ତି ମୁଇଁ ରାନ୍ଧିଛେଁ, ଭଲ୍ ଦିନ୍ ବାର୍ ମନ୍ତି ରାନ୍ଧିଛେଁ, ସେଟା ସାମୂହିକ ବାଲା ବଲ ତ କେବେ ବି ମୁଇଁ ଘରେ କେବେ ବି ନାଇଁ ରାନ୍ଧିଥିଲି। କେନ୍ଥିର୍ ଲାଗି କି ଆମର୍ ଘରେ କେନ୍ ବି ନାଇଁ ଖାଉଁ, ମାନେ ଆୟୁ ଆର୍ ଦେବ୍ ଖାଏସନ୍, ଅଂଶୀ ଆର୍ ମୁଇଁ ନାଇଁ ଖାଉଁ। ତ ହେଥିର୍ ଲାଗି କିନି ଆମର୍ ଘରେ ନାଇଁ ରନ୍ଧା ହୁଏ ପନିର୍, ବିଲକୁଲ୍ ବି କେବେ ବି ନାଇଁ ରାନ୍ଧୁଁ। ଆପଣମାନେ କେନ୍ତା ଲାଗ୍ସି କହେବେ। ମତେ ତ ପନିର୍ ବିଲକୁଲ୍ ବି ପସନ୍ଦ ନାଇଁ, ମତେ ଥୋଡ଼ିସି ବି ଭଲ୍ ନାଇଁ ଲାଗେ। ତ ଆଜିର୍ ଭିଡିଓଟା ମୁଇଁ ଇନୁ ହିଁ ଷ୍ଟାର୍ଟ କରୁଛେଁ। ଯଦି ଆପଣମାନଙ୍କୁ ଆମର୍ ଭିଡିଓଟା ଭଲ୍ ଲାଗ୍ସି ତ ଲାଇକ୍ କରି ଦେଇକି ଯିବେ, ନାଇଁ ପାସରି ଯିବେ ବଲ ତ ଲାଇକ୍ କରବେ, ଜରୁର ସେ କରବେ, ମୁଇଁ ଜାନିଛେଁ। ତ ଆପଣମାନେ କିନି ମୋର୍ ଭିଡିଓ ବହୁତ ସାରା ଜାଗାରୁ ଦେଖସନ୍, ଆରୁ ମତେ କିନି ବହୁତ ସାରା ଲୋକ୍ କମେଣ୍ଟ କରିଥିଲେ ଯେ ଦିଦି, ଆମେ ତମର୍ ଭିଡିଓ ଇ ଇ ଜାଗାରୁ ଦେଖସୁଁ ବୋଲିକରି, ଯେନ୍ତାକି ଧର୍ମଗଡ଼, ଭବାନୀପାଟଣା, ବରଗଡ଼, ବଲାଙ୍ଗୀର, ସୋନପୁର, ସମ୍ବଲପୁର। ମୁଇଁ ଖାଲି ଗୁଟେ ଜିନିଷଟା ବୁଝି ନାଇଁ ପାରଲି, ନୂଆପଡ଼ାରୁ କିଏ ବି କମେଣ୍ଟ ନାଇଁ କଲେ। କାଣା ମୋର୍ ଭିଡିଓ ନୂଆପଡ଼ାରେ ନାଇଁ ଆସେ? ଟିଟଲାଗଡ଼ରୁ ବି ଆଏସି, ଲେକିନ୍ ନୂଆପଡ଼ାରୁ ନାଇଁ ଆସେ, ସିନାପାଲିରୁ ନାଇଁ ଆସେ, ଖରିଆରରୁ ନାଇଁ ଆସେ, କୁମନାରୁ ନାଇଁ ଆସେ। ଆମର୍ ନୂଆପଡ଼ା ଏରିଆ ଭିତରେ ହେଲେ ଆସ୍ତା ଯେ ଆମେ ନୂଆପଡ଼ାରୁ ଦେଖୁଛୁଁ, ସିନାପାଲି ବ୍ଲକରୁ ଦେଖୁଛୁଁ। ମତେ ବି ଭଲ୍ ଲାଗତା ଯେ ମୋର୍ ଭିଡିଓ ଆମର୍ ଏରିଆ ଭିତରେ ବି ତ ଚାଲୁଛେ ବୋଲିକରି। ଲୋକ୍ ଦେଖସନ୍, ବାକି କାଣା କମେଣ୍ଟ କରବାର୍ ଲାଗି ନାଇଁ ଭାବନ୍। ତ ଇନ କିନି ଆଲୁକେ ମୁଇଁ ସିଝେଇ ଦେଇଥିଲି, ଯେନ୍ଟାକି ମୋର୍ ବହୁତ ବଡ଼ ଭୁଲଟେ ହେଇଯାଇଥିଲା। ମାନେ ଆଲୁକେ କିନି ପନିର୍ ସାଙ୍ଗେ ରାନ୍ଧୁଛ ବେଲକେ ତମେ ପନିର୍ ମାନେ ଭାଜି ଦେବ ବେଲେ, ଛାନି ଦେବ ବେଲେ ଭଲ୍ ହେସି। ଲେକିନ୍ ଇଟାକେ କିନି ମୁଇଁ କାଣା କରିଥିନି, ସିଝେଇ ଦେଇଥିନି, ଆଲୁ ଆର୍ ଚନା ସାଙ୍ଗେ ସିଝେଇ ଦେଇଥିନି। ମୁଇଁ କିନି ଇନ ହିଟି ପଡ଼ିଥିଲି ନା, ଯେନ୍ ନାଇଁ କେଁ ଫାଟ୍ ନାଇଁ ଦେଇଛେଁ କେଁ, ଯେନ୍ ପିଢ଼ାତି, ପିଢ଼ା ଲାଗି କିନି ମୁଇଁ ହିଟି ପଡ଼ିଥିଲି ନା, ହିଟି ପଡ଼ି ପଡ଼ି ବଞ୍ଚିଗନି ଜାନିଛ। ପିଢ଼ା ପୁରା ଢସି ଗଲା କେ ମୁଇଁ ହେ ସାଙ୍ଗେ ଢୁଲି ଯାଇଥିଲି ନା, କାଁ କରବ କହ। ଦୁଇଥର କରି ଢୁଲଲି ନା କିନି, ହେଥିର୍ ଲାଗି ଟିକେ ଗୋଡ଼ରେ ସପୋର୍ଟ ବନେଇ କରି ବସିଛେଁ, ଯେନ୍ତା କି ଯଦି ଢୁଲମି ବେଲେ ବି ଢୁଲି ନାଇଁ ଯିମି ବୋଲି ଜାନିଛ। କେତେବେଲେ ଅଣ୍ଟା ମୁଡ୍ ମୋର୍ ମଲକି ଯିବା ବେଲେ କିନି କେତେ ଲୋକର୍ ସପନ ପୁରା ହେଇଯିବା। ତ ଏଜ୍ କିନି ମଝିଆ ବାପା ଆକ୍ଚୁଆଲି ଏଜ୍ ନାଇଁ, କାଲିର୍ ପରଦିନ ଠାନୁ ହେଲା କିନି ସବୁଦିନ କହୁଛେ ଯେ ପଲେଇ ଆସ ନା, ପଲେଇ ଆସ ନା, କେତେ ଦିନ ଥିବ, ପଲେଇ ଆସ ନା। ତ ମୁଇଁ କାଣା କହୁଛେଁ, ତୋର୍ ଜୁଆଇଁ ଯେନ୍ତା ମୁଇଁ ତମ ଘରକେ ଗଲେ ସବୁବେଲେ ପଲେଇ ଆସ, ପଲେଇ ଆସ, ପଲେଇ ଆସ ବୋଲିକରି କହୁଥିସନ୍, ତୁଇ ବି ହେନ୍ତା ଫେର୍ କହୁଛୁ କାଁ ବୋଲିକରି। ତ ସେ ଆଡ଼କେ ସେ ଆମ ମଝିଆ ମା ସାଙ୍ଗେ ଏଟା କଥା ହଉଥିଲା, ଆମ ବାପା କଥା ହଉଥିଲା। ତ ଦେବ୍ ଯେନ୍ତା କରସନ୍ କିନି ବେଲେ ଦେଖ, ଦେବ୍ର ତ ଗୁଟେ ମୁସ୍କିଲ୍ ଅଛେ ବି ଯେ ରାନ୍ଧି କରି କିଏ ଦେବା, ମୁଇଁ ବଜାର୍ ଯାଏସିଁ, ଏନ୍ତା ସବୁ ଅସୁବିଧା ଅଛେ ବି। ତ ସେ ପଲେଇ ଆସ, ପଲେଇ ଆସ ବୋଲିକରି କହେବେ ଫେର୍। ଲେକିନ୍ ଘରେ କିନି ଆମ ସାନଲି ମା ଅଛେ, ଫେର୍ ବି କିନି ଆମ ବାପା କିନି ପଲେଇ ଆସ ନା, ପଲେଇ ଆସ ନା, ପଲେଇ ଆସ ନା। ତ ସେ ଆମ୍ମା ବୋଲିକରି କହୁଛେ ଯେ କିନି ଯେ ଟୁକିଲ୍ ଘରଥି ଆସିକରି ରନି ମାସ୍ ମାସ୍ ଥିମି ଯେ ଲୋକ୍ କାଁ ବଲବେ, ଲୋକ୍ କାଁ ବଲବେ? ତୁଇ ଯଦି ପିଲା ପାଇଛୁ ତ ତୋର୍ ପିଲା ଘରକେ ଯା, ହେନ୍ତା ହେଲେ ଟୁକିଲ୍ ଘରକେ ଯାଇକରି କାଏଁ ଯେ ରହେବୁ, ଲୋକ୍ କାଏଁ ବଲବେ? ତ ସେ କହୁଛେ ସେ ଆଡ଼କେ ଯେ କିନି, ନାଇଁ, ମୁଇଁ ଆର୍ କେନ ହେନ୍ତା କରି ଟୁକିଲ୍ ଘରତି ରହେମି, ଟୁକିଲ୍ ଘରତି ରହେଲେ ଲୋକ୍ କାଏଁ ବଲବେ? ଇ ଯେ ଲୋକ୍ କାଏଁ ବଲବେ ନାଇଁ କେଁ, ହେ ଲୋକ୍ ମାନକର୍ ଭିତରୁ କେନ୍ ଗୁଟେ ବି ଆସିକରି ଯେତେବେଲେ ଅସୁବିଧା ଟାଇମ୍ରେ ଠିଆ ନାଇଁ ହୁଏ, ଯେତେବେଲେ କେ ତମର୍ ଦରକାର୍ ପଡ଼୍ସି, ସେତେବେଲେ କେନ୍ ଲୋକଟେ ଆସିକରି ଠିଆ ନାଇଁ ହୁଏ। ଆମେ ଖାଲି ଭାବୁଥିସୁଁ ଲୋକ୍ କାଏଁ ବଲବେ, ଲୋକ୍ କାଏଁ ବଲବେ। ଦେଖ, ଘରେ କିନି ଚାଲି ନାଇଁ ପାରୁଥିଲା, ଅଣ୍ଟା ଦୁଖୁଥିଲା, ଅସୁବିଧା ହଉଥିଲା ବଲ ତ। ତ ଆମର୍ ଘରକେ ଆସ୍ଲା କେ କିନି କିଛି ନାଇଁ, ଆମେ କିଛି ନାଇଁ କରିଦିବି। ସେ ହସ୍ପିଟାଲ୍କେ ନେଲେ, ସୁଜା ସୁଜି ଦୁଇଟା ଦେଲେ ତ ଭଲ୍ ହେଇକର୍ ଅଛେ। ତ ଭଲ୍ ହେଇକର୍ ଅଛୁ ଗୋ ମା, 2-4 ଦିନ୍ ରହିଯା ନି କେଁ, କେଁ କାମ୍ ଅଛେ? ସେ ଝୁନୁ ବି କହୁଥିଲା ଯେ କାମ୍ କିଛି ନାଇଁ ନା, ଧାନ୍ କଟା ତ ସରଲେ ଆମର୍ ସରଲା ବୋଲିକରି, ତ ତାହାକେ ରହିଯା ବୋଲିକରି କହେଲେ ବି କିନି ସେ ଲୋକ୍ କାଏଁ ବଲବେ, ଲୋକ୍ କାଏଁ ବଲବେ ବୋଲିକରି କହେସି। ଲୋକ୍ କାଁ ବଲବେ କହ? କାଁ ପିଲା ପାଇଛେ ଯେ ପିଲା ଘରକେ ଯାଇକରି ରହେବା କେଁ ମାସ୍ ମାସ୍, ହେଁ କି ନି? ତ ଟୁକିଲ୍ ତ ପାଇଛେ, ତ ଟୁକିଲ୍ ଘରେ ଏଖା ରହେବା। ତ ଇନ କିନି ମୁଇଁ ସବୁ ଜିନିଷ୍କେ ପହଲା ଟିକେ ଭାଜି ଦେଲି, ତାପରେ କିନି ପନିର୍କେ ଲାଷ୍ଟକେ ଭାଜୁଛେଁ। ଆଲୁକେ ଭାଜିଦେନି, କୁବିକେ ଭାଜିଦେନି, ସବୁକେ ଏନ୍ତା ଟିକେ ଭାଜିଦେନି। ତାରପରେ ଇନ ପନିର୍କେ ଭାଜବାର୍ ଷ୍ଟାର୍ଟ କନି। ଯେତେବେଲେ ପନିର୍କେ ଭାଜିନି କିନି, ସେଟା ଉଲ୍ଟୁ ହି ନାଇଁ ଥିଲା। ପହଲା ଆଲୁ ଭାଜିଦେନି କିନି, ହେତେଲେ ଉଲ୍ଟୁ ନାଇଁ ଥିଲା। ତାପରେ ଇଟାକେ ମୁଇଁ ଭାଜି ଭୁଜା କରି ପନିର୍କେ ଯେନ୍ତା କରି ବି କାଢ଼ିଦେଲି। ତାପରେ ଇନ ରନ୍ଧା ବଢ଼ା ମୁଇଁ ଷ୍ଟାର୍ଟ କରିଦେମି। ତ ଦେଖ, ଲୋକର୍ କଥା କିନି ସବୁବେଲକେ ଆମେ ଭାବୁଥିମୁ ବେଲେ, ଲୋକର୍ କାମ୍ କାଣା? ଆମେ ଯଦି ଆଗକେ ସକ୍ସେସ୍ ପାଏମୁ ବେଲେ କିନି ଲୋକ୍ କହେବେ ଯେ କିନି, ହଁ, କେନ୍ତା କରି ତ ସକ୍ସେସ୍ ପାଇଥିବା, କିଛି ତ ଯୁଗାଡ଼ ମାରିଥିବା, କାର୍ ସଙ୍ଗେ କାଣା ତ ଲଟପଟ କରିଥିବା। ଯଦି କିନି ଆମେ ଭଲ୍ ପଇସା କମାମୁ ବେଲେ କିନି ଲୋକ୍ କହେବେ ଯେ ଭଲ୍ କମଉଛି ବୋଲେ ନାଇଁ କହନ୍, ଯା ବି ହଉ ରେ, ଭଲ୍ କମଉଛନ୍, ଭଲ୍ କଥା, ଏନ୍ତା ନାଇଁ କହନ୍। ସେମାନେ କହେବେ ଯେ କିନି, ହଁ, ସକାଲୁ ବେଲ୍ ବୁଡ଼ା ପତେ ତ ଗାଏ ଘୁଷରା ଗଧ ବାଗି ଖଟୁଛେ, କାଁ ବସିକରି ଖଉଛେ, ହେନ୍ତା କରି ଲୋକ୍ କମାଲେ କାଁ କରବ, ଦିନ୍ ରାଏତ୍ ତ କୁକୁର୍ ବାଗି ଖଟୁଥିବା, ପୁରା ହେନ୍ତା କଥା ମାନେ କହେବେ। ତ ଏବେ କିନି ଲକ୍ଷ୍ମୀ ପୂଜାର ଇଟା ବୁନ୍ଦି ଆନି ଦେଇଥିଲେ, ବୁନ୍ଦି ଆର୍ ଲିଆ କରି। ତ ସେଟା କିନି ଇଟା ଝୁନୁକେ, ତୁଇ ଖାଇସୁ ହେଲେ ଖା ରେ, ମୁଇଁ ତ ନାଇଁ ଖାଏବେନି। ଏକ୍ଚୁଆଲି ମତେ ମିଠା ଟିକେ ଖାଇଦେମି ବେଲେ କିନି ମତେ ଦାଁତ୍ ଟିକେ ଟିକେ ଦରଦ୍ ହେସି କିନି, ହେଥିର୍ ଲାଗି। ତ ଇନ କିନି ହେଟା ମୁଇଁ ମଝିଆ ମାକେ, କାଁ କାଜେ ଖାଲି ଆ ନା, ଆ ନା ବୋଲିକରି କହୁଛୁ କହ, କାଏଁ ଯେ କହୁଛୁ ବୋଲିକରି ହେଟା ମୁଇଁ କହୁଥିଲି। ତ ମଝିଆ ବାପା କିନି ଦିନ୍କେ ଚାର୍ ପାଞ୍ଚ ଥର୍ କିନି ଫୋନ୍ ହିଁ କରି ପକଉଛେ ଯେ କେବକେ ଆସୁଛ, କେବକେ ଆସୁଛ ବୋଲିକରି। ଲେକିନ୍ ଦେଖ, ଇମାନେ ଅଛନ୍ ବେଲକେ କିନି ମୋର୍ ବି ଟାଇମ୍ ପାସ୍ ହେଇଯାଉଛେ, ମୋର୍ ବି ଦିନ୍ କେନ୍ତା କେନ୍ତା କରି କଟି ଯାଉଛେ, ମୁଇଁ ନିଜେ ବୁଝି ନାଇଁ ପାରବାର୍। ସବୁବେଲେ କିନି ଦେଖ, ଆମର୍ ନନୀ ଗଲା ପରେ ମୁଇଁ ପୁରା ଏକଲା ହେଇଯାଇଥିନି। ଆମର୍ ଭଏରୀ ଗଲା ପରେ ତ ନନୀ ଥିଲେ, ନନୀ ଗଲା ପରେ ମୁଇଁ ପୁରା ଏକଲା ହେଇଯାଇଥିନି। ଟୁଣ୍ ଜବରେନ୍ କି ମନର୍ କଥା କାହାନିକେ ଖୁଲିକରି କହେବ, କାହାନିକେ ଫ୍ରି ହେଇକରି କଥା ଟିକେ ହେବ, ସଙ୍ଗ୍ ଟିକେ ହେବ, ହେନ୍ତା ଜିନିଷ୍ ମାନେ ନାଇଁ ହଉଥିଲା। ତ ଝୁନୁ ଯେବେନୁ ଆଇଛେ କିନି ଆମେ ଦୁଇ ଜଣ ସମାନ ହିଁ, ମାନେ ଏଜ୍ ସମାନ ନାଇଁ ହେଲେ ବି ଦୁଇ ଲୋକ୍ ସମାନ ଟାଇପ୍ର ଅଛୁଁ। ତ ଦୁଇ ଲୋକର୍ ଭିତରେ ଦୁଇ ଲୋକ୍ କିନି ସବୁ ଜିନିଷଟା ସେୟାର କରିପାରୁଛୁଁ, ସବୁ ଯେ ନାଡ଼େ ପାରିଲେ ସିଆଡ଼େ ଯାଇପାରୁଛୁଁ, ଟୁଣ୍ ଜବରେନ୍ ହେଇପାରୁଛୁଁ। ତ ହେଥିର୍ ଲାଗି କିନି ମତେ ଇମାନେ ଯିବେ ବେଲେ ମତେ ଭଲ୍ ନାଇଁ ଲାଗବାର୍, ଯିମୁ ଯିମୁ ବୋଲଛନ୍ ଯେ ମତେ ଲାଗୁଛେ ରହି ହେଲେ ଯାଏତେ ବାଗି ଲାଗୁଛେ। ତ ଇନ ଝୁନୁ ଆର୍ ମୁଇଁ କିନି ସବୁବେଲେ ମତେ ଲୋକ୍ କାଲି କାଲି ବୋଲିକରି କହୁଥିସନ୍ ଗୋ ନାନୀ, ଚାଲ୍ ତ କଣ୍ଟି ହିଁ ଦେଖମା ବୋଲିକରି ହେଟା ମତେ କହୁଥିଲା। କେନ୍ତା ମସଲାର କଥା ଲାଗୁଛି। ଟୁକିଲ୍ ପେଇଛେ, ଟୁକିଲ୍ ଘରକେ ଯିବାକେ ଲାଜ ଲାଗୁଛେ, ପିଲା ପେଇଛେ, ପିଲା ଘରକେ ଯିବା ବୋଲଛେ। ମିକ୍ସ ପନିର କା, ଭେଜ ପନିର, ଭେଜ ପନିର। ପନିର। ମାଂସ ମାନେ ଆନୁଛନ୍ ଡେଲି ଡେଲି, ମାଂସ ରାନ୍ଧୁଛେ ଡେଲି ଡେଲି। ସିଆଡ଼େ ତ ଡ୍ରାଇଭରର ଗୋଡ଼ ନାଇଁ ନା, ଇଟା ଭାଙ୍ଗି ସାରଲାନେ। ମହା ମୁସ୍କିଲ ଅଟେ। କାଁ ବୋଲଛନ୍ ଯେ, ମେଣ୍ଢା ମାଂସ ଆନ ବଏଲେ ବି, କାଁ ମାଂସ ସେ ଖାଇବ ବୋଲଛନ୍ ଯେ। ହଁ, ତମର ଘର ତକ୍ ଯିବାର ତକ୍ ଥିଲେ ତ ନାଇଁ। देखिए सब। ମଝିଆ ମାକେ ତାରିଫ କରିଦେସି ଦେଖି। କାର ତାରିଫ କରିଦେସି? ଆଉ ମଝିଆ ମାକେ ତାରିଫ କରିଦେସି ଦେଖିଛି ଅଛି। ତାରିଫ ବୋଲେ ଫୁଲ ବାନ୍ଧ ଦେସି। ଆମ୍ମା ସତ୍ କଥା କହେସି। ହେଦିଲେ କେନେ ବନେ ବୋଲା ତ ଆମ୍ମାକେ। ଆମର ମା ଯାଟା ବି ଢିଙ୍ଗଡ଼ା ଚିକଡ଼ା, ଢିଙ୍ଗଡ଼ା ଚିକଡ଼ା ମାରିଦେସି। ହେଥିର୍ ଲାଗି। ଗୁଟେ କରି କହିସି ମଝିଆ ମା। ହଁ। ଏକ୍ଚୁଆଲି କିନି କଲା ଗୁରା କିଛି ଦୁନିଆରେ ନାଇଁ ଥାଏ। ମତେ ଲାଗ୍ସି ଯେ କିନି ସୁନ୍ଦର ଥିସନ୍ ଲୋକ୍, ହେଲା। ତ ଆମର୍ ଝୁନୁ କିନି କେତେ ସୁନ୍ଦରୀ ଦିସ୍ସି, ହେଁ, ବାକି ସେ ଭଟାକେ କବାର କରିଯାଏସି, ତାର୍ ସାଙ୍ଗେ ସାଙ୍ଗେ କିନି ସେ ଟିକେ ଯତନ୍ ନାଇଁ ହୁଏ। ଯତନ୍ ବେଲେ ଦେଖ, ଆମେ ଯେନ୍ତା ଗୋଡ଼ ହାତ୍କେ ଛେଁ ଦେଖୁଛୁଁ, ଯେ ଗୋଡ଼େ ମଇଲା ଲାଗଲା ଟିକେ ଘସି ହୁଅ, ମୁହେଁତି କାଣା ଗୁଟେ ବାହାରିଲା କାଣା ଟିକେ ଲଗାହ, ଟିକା ପାଉଡର ଟିକେ ଲଗାହ, ଲିପଷ୍ଟିକ୍ ଟିକେ ଲଗାହ, ବାଲ୍ ଟିକେ ବନାହ, ପାଉଡର ଟିକେ ଲଗାହ। ଆମର୍ ଝୁନୁ କିନି ହେ ସବୁରୁ ବହୁତ ଦୁରିଆ ଅଛେ, ମାନେ ସେ ଟୋଟାଲି କିଛି ଲଗା ହେ ଏଖା ନାଇଁ। ତ ହେଥିର୍ ଲାଗି କିନି ମୁଇଁ ତାହାକେ ସବୁବେଲେ କହୁଥିସି, ତୁଇ ଲଗା ତୁ କିନି ରେ, ଲଗା ତୁ କିନି ରେ ବୋଲିକରି। ମୁଇଁ ଲଗେଇ ଦେସି ବେଲେ ବି ସେ ନାଇଁ, କୁରି ଦେସି ବେଲେ ବି ନାଇଁ, ନାଇଁ ମୁଇଁ ନାଇଁ ପାରା, ମୁଇଁ ନାଇଁ କରି ହେଁ, ମତେ ଭଲ୍ ନାଇଁ ଲାଗେ, ପୁରା ତାର ଏନ୍ତା ଥିସି। ସେଟା ବି କିନି ଲୋକ୍ କାଏଁ କହେବେ, ସେ ଜିନିଷ୍ ରେଖା ମତେ ଯାହା ଲାଗ୍ସି, କାରଣ ମୁଇଁ ବି ହେନ୍ତା ଲିପଷ୍ଟିକ୍, ପାଉଡର୍ ଆମର୍ ଘରୁ ଆସ୍ଲା ବେଲେ ଇ ଘରକେ ଆସ୍ବାର୍ ତକ୍ କିନି ମୁଇଁ ନା ଲଗଉଥିନି। ମୁଇଁ ଯେତେବେଲେ ଅଂଶିକା 8 ମାସ୍ ହେଲା, ତାପରେ ମୋର୍ ମୁହଁରେ ଦାନା ମାନେ ବାହାରିଲା, ସେ ମେଡିସିନ୍ ପତର୍ ଖାଇକରି, ତ ହେତେ ବେଲୁ ଏଖା ବୋଲ ତ ସେ ଯେନ୍, କାଣା କହେମି ରେ, ଛାଡ଼। ତ ହେନ୍ତା ମେଡିସିନ୍ ଖାଇଲା ପରେ କିନି ଅଂଶିକା ହେଇକରି 8 ମାସ୍ ହେଲା ପରେ କିନି ମୋର୍ ମୁହଁରେ ଦାନା ମାନେ ବାହାରିଲା, ସେତେବେଲେ ମୁଇଁ କ୍ରିମ୍ ପାଉଡର୍ ଲଗାବାର୍ ଷ୍ଟାର୍ଟ କରିଥିନି। ନାଇଁ ହେଲେ କିନି ମୁଇଁ ହେନ୍ତା ବି ନାଇଁ ଲଗଉଥିନି ବୋଲେ ତ। ମତେ ବାପା ତ ସବୁବେଲେ କହନ୍ ଯେ ତୁଇ ଲଗା ତୁ କିନି, ଲଗା ତୁ କିନି, ଲୋକ୍ କାଁ ବଲବେ, ଲୋକ୍ କାଁ ବଲବେ। ତ ହେନ୍ତା ଆମର୍ ଝୁନୁ ବି ହେନ୍ତା ନାଇଁ ଲଗା ହେ, ମାନେ ମତେ ଭଲ୍ ନାଇଁ ଲାଗେ କୁରି ହେବାର୍ ଲାଗି, ମତେ ଭଲ୍ ନାଇଁ ଲାଗେ, ବାଲ୍ ତ ଝଡ଼ି ଯାଉଛେ, ମତେ ଭଲ୍ ନାଇଁ ଲାଗେ କାଣା କରବାର୍ ଲାଗି, ହେନ୍ତା ବୋଲି ବୋଲି ସେ କହେସି ଆର୍ ନାଇଁ ଲଗା ହେ। ଯଦି ହେ ବି ସଜ୍ ବତର୍ ହେଇକରି ବାହାରିଲେ କିନି ସୁନ୍ଦରୀ ଦିଶସି, ଆର୍ କେତେ କ୍ୟୁଟ୍ ବି ଦିଶସି କିନି କହ। ଲେକିନ୍ ସେ ଭାବସି ଯେ କିନି ମୁଇଁ କଲା ଅଛେଁ ଯେ ମତେ ଲୋକ୍ ଭଲ୍ ନାଇଁ ବଲନ୍। ହେନ୍ତା ବିଲକୁଲ୍ ନାଇଁ ଥାଏ। କଲା ଗୁରା ଦୁନିଆରେ ସଭେ ଅଛନ୍। ଆମେ କେନ ପୁରା ପନରା ଠକ୍ ଠକା ଅଛୁଁ କାଁ? ଆମେ ବି ଜଷ୍ଟ ଖାଲି ମୁଇଁ ଝୁନୁରୁ 1 ଇଞ୍ଚ ଖାଲି ମାନେ ଗୁଟେ ପଏଣ୍ଟରେ ଅଧିକା ଅଛେଁ। ନାଇଁ ହେଲେ ମୁଇଁ କେନ ଗୁରା ଫକ୍ ଫକା ଅଛେଁ ଯେ ଗୁରି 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 କହୁଥିମି, ହେ କିନି? କଥା କଥାରେ କିନି ଇଟା ମୁଇଁ ରାନ୍ଧବାର୍ ସାଇର୍ ଦେନି। ଆର୍ ବହୁତ ସାରା ତୁନ୍ ହେଇଗଲା ଆଜି, ଜାନିଛ କିନି? ସବୁ ଟିକେ ଟିକେ ମିଶାବ ବେଲେ କିନି ଏନ୍ତା ଏଖା ହେସି। କୁବି ଦୁଇ କଲି, ତାପରେ ଗୁଟେ ଗୁଟେ କଲି ଯିବାର୍ ବି ତ ଜରୁରୀ ଅଛେ। କୁବି ଦୁଇ କଲି, ତାପରେ ବିନ୍ସ ଟିକେ, ଆଲୁ ଟିକେ, ମଟର ଟିକେ, ହେନ୍ତା ସବୁ ଟିକେ ଟିକେ ଯେତେବେଲେ ମୁଇଁ ମିଶାନି କିନି, ସେତେବେଲକେ ବହୁତ ସାରା ତରକାରୀ ହେଇଗଲା। ଇଛନ୍ ଖାଇ ଖାଇ କରି ଆଛନ୍‌କେ ଖାଇଲେ ବି ନାଇଁ ସରେ ବାଗି ଲାଗୁଛେ ନି କେଁ? ତ ଇନ ମୁଇଁ ଧନିଆ ପତର୍ ଲାଷ୍ଟରେ ଦେଇଦେଲି, ତାପରେ ପାଏନ୍ ଟିକେ ଦେଲି ଆର୍ ଗରମ ମସଲା ଟିକେ ଦେଇଥିନି, ଯେନ୍ଟା କି ମୁଇଁ ଘରେ ବନେଇଛେଁ ହେଇଟା। ହେଟା ରେସିପି ମତେ ସେୟାର କରବ ବୋଲଛନ୍, ମୁଇଁ ଜାନୁଛେଁ, ବାକି କାଁ କରବ, ସେ ଜିନିଷ୍ ପତର୍ ମୁଇଁ ଘିନି ନି ଆନବାର୍ କିନି, ଆର୍ ବହୁତ ସାରା ମସଲା ଗୁଣ ଏକା ସାଙ୍ଗେ ବନାବ ବେଲେ କିନି ଖରାପ ବି ହେଇଯାଏସି। ହେଥିର୍ ଲାଗି ନାଇଁ ବନାବାର୍। ତ ଇନ ପାଏନ୍ ଦେଇଦେଲି, ପାଏନ୍ ଦେଇକରି ଢାକିଦେଲି, ଢାକି ହେଇ ସାରଲା ପରେ ଏଟାକେ ଛାଡ଼ିଦେମା, ଯେତେବେଲେ ତକ୍ ପାଏନ୍‌ଟା ଟିକେ ଅଟବା। ବେଷ୍ଟ ପାର୍ଟ ଅଫ୍ ଶୀତ୍ ମାସ୍, କେନ୍ଥିର୍ ଲାଗି ବାଇଗନ୍ ଭର୍ତ୍ତା, ଆଲୁ ପୁଡ଼ା, ଇ ସବୁ ଜିନିଷ୍ ଶୀତ୍ ମାସେ ଚୁଇଲ୍‌ରେ ପୁଡ଼ି କରି ଖାଇବାକେ ବହୁତ ଟେଷ୍ଟ ଲାଗ୍ସି। କେତେ ଲୋକକେ କିନି ରାନ୍ଧି କରି ବାଇଗନ୍ ଭର୍ତ୍ତା ଖାଇଲେ ଭଲ୍ ଲାଗ୍ସି, ତ କିଛି ଲୋକକେ ଏନ୍ତା ଚଟକି କରି କଚା କଚା ଖାଇଲେ ଭଲ୍ ଲାଗ୍ସି। ଆପଣମାନେ କେନ୍ ଟାଇପ୍‌ର ମତେ ବତାବେ। ମତେ କିନି ସବୁକେ ପୁଡ଼େଇ ଦେଇକରି କିନି କଚା କଚା ଚଟକି କରି ଖାଇଲେ ଭଲ୍ ଲାଗ୍ସି। ସେନ ସୋରଷୋ ତେଲ୍ ଦିଅ ନାଇଁ ଦିଅ, ନୁନ୍ ଟିକେ ବାକି ପଡ଼ିଥାଉ। ତାରପରେ କିନି ଏନ ମୁଇଁ ପିଆଜକେ କାଟିଦେନି, ମିର୍ଚା ତ ଅଲରେଡ଼ି ମୁଇଁ ପୁଡ଼େଇ ଦେଇଛେଁ ବାଇଗନ୍ ଭିତରେ ଦେଇକରି, ତାପରେ ଲେସୁନ୍‌କେ ବି ହେ ଭିତରେ ପୁଡ଼େଇ ଦେଇଛେଁ। ଟମାଟରକେ ବି ପୁଡ଼େଇ ଦେଇଥିନି, ତ ଟମାଟରକେ ହିଟେଇ ଦେଲି, ତାପରେ ବାଇଗନ୍‌ର ଚୁପାକେ ହିଟେଇ ଦଉଛେଁ। ଯେତେ ପୁରା ମସ୍ତ କରି ପୁଡ଼ି ଯାଇଛେ କିନି, ଇଟା ପୁଡ଼ଲାଟା ବହୁତ ମାନେ ସ୍ୱାଦ ଲାଗ୍ସି ଆକ୍ଚୁଆଲି। ତାପରେ ମୁଇଁ କିନି ଇଟାକେ କିରା କୁରି ଦେଖିକରି ଖାଇ କରିଥିନି, ତ ଫେର୍ ବି ଆର୍ ଥରେ ଠଙ୍କେ ଦେବାର୍ କଥା, ନାହେଲେ କିରା ପେଟ୍‌କେ ପଲେଇ ଯିବା, ଆର୍ ପେଟ୍ ଭିତରେ ଫେର୍ କିରା କିରା ଜନମ ହଉଥିବା। ତ ଇନ ବାଇଗନ୍‌କେ କିନି ମୁଇଁ ଭଲସେ କରି କରିଦେଲି। ତାପରେ ମିର୍ଚା ମୁର୍ଚିଟା ସବୁ ମୁଇଁ କରିଛେ ବେଲକେ କିନି ଇଟା କାଟି ଦଉଛେ। କାଟି କରିକିନି ଇନ ଜିରା ଧନିଆ ପାଉଡର ଟିକେ ଆର୍ ନୁନ୍ ଟିକେ ଦେମି, ଧନିଆ ପତର୍ ଟିକେ ଦେମି। ଯଦି ହଉଛେ ହେଲେ ତ ଦିଅ, ନାଇଁ ଦେଲେ ବି ଭଲ୍ ଲାଗ୍ସି। ହେନ୍ତା ମୋର୍ ପାଖେ କିଛି ଚାନ୍ସ ନାଇଁ ଥାଏ ଯେ ମୁଇଁ କେବେ ସବୁ ଜିନିଷ୍ ଥିବା ବେଲେ ଯାଇକରି ଖାଏମା, ହେନ୍ତା ନାଇଁ ସେ। ତ ମିର୍ଚା ଦେ ବୋଲିକରି ଝୁନୁ କହୁଥିଲା, ତ ମିର୍ଚା ନାଇଁ ନା, ଇଟା ମୁଇଁ ଦେଇଛେଁ ପୁଡ଼ଲାଟା, ତ ଇଟାକେ ମୁଇଁ ଚଟକି ଦେମି ବେନି। ତାପରେ ଇନ ନୁନ୍ ଦେଇଥିନି, ଜିରା ଧନିଆ ପାଉଡର ଯେନ୍ଟା ମିକ୍ସ ମୁଇଁ ଘରେ ଭାଜଲାଟା, ହେଇଟା ଦେଇଛେଁ। ଆରୁ ବାହାରୁ ଘିନଲାଟା ଟିକେ ହେ ସ୍ୱାଦ ନାଇଁ ଲାଗେ ବୋ, ଘରେ ବନାଲାଟା ସ୍ୱାଦ ଯେନ୍ ପ୍ରକାର ଥିସି ଯେ କିନି, ଜିରା ପାଉଡର ଟିକେ ବି ହେଇଥାଉ, ମିର୍ଚା ପାଉଡର ଟିକେ ବି ହେଇଥାଉ, ବାହାରୁ ଘିନବ ସେ ସ୍ୱାଦଟା ମତେ ତ ନାଇଁ ଲାଗେ। ତ ଇନ ଭଲସେ ଚଟକି ଦଉଛେଁ। ଆର୍ ଇମ୍ପୋର୍ଟାଣ୍ଟ ଜିନିଷ୍ କାଣା ଜାନିଛ କିନି? ତ ବରି ଟିକେ ଯଦି ଭାଜି କରି ନାଇଁ ଦେଇଛ, ଫୁଲବରି, କାଣା ସ୍ୱାଦ ପାଏବ ବୋ, କାଣା ସ୍ୱାଦ ପାଏବ? ତାରପରେ ପଖାଲ୍ କି ଭାତ୍ ଟିକେ, ବାସି ପଖାଲ୍ ଟିକେ ହେଇଥିବା କି ପଖାଲ୍ ହେଇଥିବା, ଭାତ୍ ହେଇଥିବା, ଜାଣା ହେଇଥିବା, ସଡି ଯାଏସି ନା ପୁରା। ସେ ବିରି ଦାଏଲ୍ ଥି ଯେନ୍ତା ଖାଏଲେ ସଡି ନାଇଁ ଯାଏସି କେଁ, ବାଇଗନ୍ ଭର୍ତ୍ତାରେ ବି ହେନ୍ତା ସଡି ଯାଏସି। ତ ଏଇନା ମୁଇଁ ଫୁଲବରି ଦୁରାକେ ଭାଜି କରି ଆନଲି, ଆରୁ ଇଟା ମୁଇଁ ଚଟକି ଦଉଛେଁ। ତାପରେ କିନି ଝୁନୁ ମୁଇଁ ଖାଇ ବସ୍ମା। ଢେର୍ ସାରା ସବଜି ରନ୍ଧା ହେଇଛେ, ତାର୍ ପରେ ବି ଆମର୍ ମନ୍ କେନ ବୁଝୁଛେ କହ? କାଁ କରବ କହ? ଦେଶୀ ଲୋକ୍ କିନି, ଦେଶୀ ଲୋକର୍ ପରେ ଦେଶୀ ଖାନା, ଦେଶୀ ଖାନାର ସ୍ୱାଦ୍ ହି ଅଲଗା ଥିସି। ମାନେ ପୁଡ଼େ ସିଝେଇ କରି ଖାଏଲା ସ୍ୱାଦ୍ କେନ ପାରବ କାଁ କହ? ତ କାଲି ରାତିର ଚିକେନ୍ ଥିଲା, ଚିକେନ୍ ସାଙ୍ଗେ ଇଟା ବାଇଗନ୍ ଭର୍ତ୍ତା, ଆର୍ ଝୁନୁକେ ଦେଇଛେଁ ମୁଇଁ ପନିର୍ ତରକାରୀ ସାଙ୍ଗେ ବାଇଗନ୍ ଭର୍ତ୍ତା। ତ ବରି ବନାନୁ କିନି ଫୁଲବରି ଯେନ୍ଟା କି ମୁଇଁ ଭାଜ୍ମି ଆର୍ ଦେଖାମି ଆପଣମାନଙ୍କୁ ଶୁଖି ସାରଲେ। ହେଥିର୍ଲାଗି ଏଖା ବହୁତ ସାରା ଜିନିଷ୍ ବନେଇ ନାଇଁ ଥିଲି। ତ 1 ବାଜିଥିଲା ନା, ଇନ ଆୟୁ ଆର୍ ଅଂଶୀ ବି ଖାଇ ଆସିଥିଲେ। ଦେଖୁଛ କିନି, ସେମନକେ ଅଲଗେ ଦେଇଛେଁ ଆର୍ ଆମେ ଅଲଗେ ଖାଉଛୁଁ। ତ ଚାଲ ଫିର୍ ଖାଏମା, ଭିଡିଓଟାକେ ଇନ ଶେଷ କର୍ମା। ତ ଆପଣମାନେ କହେବେ କେନ୍ତା ଲାଗଲା ଆପଣମାନଙ୍କୁ ଆମର ଇ ଭିଡିଓଟା। ଯଦି ଭଲ୍ ଲାଗିଥିବା ତ ଲାଇକ୍ଟେ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ଟେ ବି କରିଦେଇଥିବେ। ହେନ୍ତା ଅଛେ ନା। ଦେଖ, ଭାତ ଦେଲାକେ ଖାଏଲା, ତୁମ୍ କରି କରି ଭୁକର୍ ଲାଗି କାନ୍ଦୁଥିସି।